କେତେ ୟୁନିକ୍ ଡିଜାଇନର ଶାଢ଼ୀଟେ ଦେଖୁନ୍। ଡବଲ ଇଟା ହାର୍ଟ ଡିଜାଇନ ସବଟା ଅଛେ ଆଉ ଗମଲା ଡିଜାଇନରେ ଦେଖୁନ୍। ପୁରା ପାଟ ହାରିଯିବା ଏନ୍ତା ଲାଗୁଛେ। ବହୁତ ସାଇନିଂ ବି ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ ଆଉ ବ୍ଲାଉଜ ପିସ୍ ୱାର୍କରେ ବି ସବଟା ଯାଇଛେ ନା, ଡବଲ ଷ୍ଟାର ସବଟା ଛଅ ବର୍ଡରରେ। ଏଟା ଷ୍ଟ୍ରବେରୀ ଶାଢ଼ୀ। ହଁ। ପୁରା ୟୁନିକ୍ ଡିଜାଇନ ସବଟା ଅଛେ ଛଅ ବର୍ଡରରେ। ଦେଖୁନ୍ କେତେ ସୁନ୍ଦର ଡିଜାଇନଟେ, କେତେ କମ କମ ପ୍ରାଇସରେ ଆସୁଛେ ଯେ। ମିଡିୟମ ରେଞ୍ଜରେ ଏଇଟା ସବୁ ଆସି ଯାଉଛେ। ଅଫିସିଆଲ ପ୍ୟାଟର୍ନଟେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ବୈଷ୍ଣୋ ଦେବୀ ହ୍ୟାଣ୍ଡଲୁମକେ। ଆଜି ଆମେ କେନ୍ ଟାଇପର କଲେକ୍ସନ ଦେଖମା? ନମସ୍କାର। ଆଜି ବିହାଘରିଆ ସ୍ପେଶାଲି ଦେଖମା। ହଁ, ବିହାଘରିଆ ସ୍ପେଶାଲ କେତେଟା ଲେଟେଷ୍ଟ କଲେକ୍ସନ ଦେଖିଦେମା ନା? ହଁ। ହଁ। 500ରୁ ଷ୍ଟାର୍ଟିଂ କରମା। ଆଜି 500ରୁ ଷ୍ଟାର୍ଟ ହେଇଯାଉଛି ଦେଖୁନ୍ ଶାଢ଼ୀ। ଇଟା କମ ରେଞ୍ଜରୁ ଦିଆ ଥୁଆର ଲାଗି ବଢିଆ ଅଛେ। 500 ଟଙ୍କାରେ। ଏଇଟା ହଉଛେ ତାର ଆଞ୍ଚଲଟା। ଏଟା ଆଞ୍ଚଲ ସାଇଡ ଆସବା। ଆଉ ଏତାର ଫୁଲ ବଡି ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା। ଛୋଟ ଛୋଟ ଏମ୍ବ୍ରଏଡରୀ କାମ ହେଇଛେ ନା? ହଁ, ଏମ୍ବ୍ରଏଡରୀର କାମ ହେଇଛେ। 500 ଟଙ୍କାରେ ଆସି ଯାଉଛି। ତାର କଲର ଅପସନ ମାନେ ବି ଆସିଯିବା ଏଟା। ହଁ, ଏ କଲର ଅପସନରେ ଆସି ଯାଉଛି ଦେଖୁନ୍। ଏଇଟା ଥିଲା ୟେଲୋ କଲରରେ, ଏଇଟା ଆସିଗଲା ପ୍ୟାରଟ ଗ୍ରୀନରେ ଦେଖୁନ୍। ଆଉ ଏଇଟା ଆସି ଯାଉଛି ଦେଖୁନ୍, ଏଇଟା ଆସିଗଲା ପିଙ୍କ କଲରରେ, ପିଙ୍କ ଗ୍ରୀନରେ। ତାର ଆହୁରି ବି କଲର ଅପସନ ମାନେ ଆସି। ହଁ। ଆମେ ସାମ୍ପଲ ହିସାବେ ଗୁଟେ ଯୁଡେ ଲେଖା ହିଁ ଦେଖାମା। ତାର ବାଦ ଆମେ ଦେଖମା। ଏଟା ଆସବା, 700 ଟଙ୍କାରେ ଆସବା। ଏଟା 700 ଟଙ୍କାରେ ଆସି ଯାଉଛି ଦେଖୁନ୍। ଫୁଲ ବଡିଟା ସାଇନିଂ ପୁରା ଆସୁଛି ନା? ହଁ। ଆଉ ଏଇଟା ହଉଛି ଆଞ୍ଚଲଟା। ଏଟା ଆସବା 700 ଟଙ୍କାରେ। 700 ଟଙ୍କାରେ ଏଇଟା ଆସି ଯାଉଛି। ଏଟା ବି ତାର କଲର ଅପସନରେ। କଲର ଅପସନ ହେ। ଏଟା ଦେଖୁନ୍, ଯେତେଟା କହିବେ କଲର ଅପସନରେ ମିଲିଯିବା। ଏଟା ବି କଲର ଅପସନରେ ଆସି ଯାଉଛି, ସୁମତି କଲରରେ ବଢିଆ ବଢିଆ କଲର ମାନେ ଅଛି ଦେଖୁନ୍। 700 ଟଙ୍କା ହେଲେ ବି। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅଛି ସପ୍ଟା ଡିଜାଇନ ଉପରେ, ଛୋଟ ଛୋଟ ସପ୍ଟା ଏମ୍ବ୍ରଏଡରୀ ଉପରେ ପଡିଛି। ଏଇଟା ହଉଛି ଫୁଲ ବଡିଟା, ଆଉ ଏଇଟା ହଉଛି ଆଞ୍ଚଲଟା। ଆଉ ତାର ପ୍ରାଇସ୍ ଆସୁଛେ 1000 ଟଙ୍କା। 1000 ଟଙ୍କାରେ ଏଇଟା ଆସି ଯାଉଛି। ଇ ଶାଢ଼ୀ ମାନେ ଲମ୍ବା ଚଉଡ଼ା ବି ପୁରା 12 ହାତ ଆସି। ପୁରା 12 ହାତ। କଲର ଅପସନ ମାନେ ବି ବହୁତଟେ ଆସି। ଫଟୋ ମାଗଲେ ଆମେ ଫଟୋ ଦେଇଦେମୁ। ହଁ। ଏଇଟା ଗୋଟେ ବି ଦେଖୁନ୍, ଏଇଟା ମେହେନ୍ଦି କଲରରେ। ତାର ବାଦ ଆମେ ଦେଖମା, ଏଇଟା ଗୋଟେ ଦେଖୁନ୍, ଏଇଟା ଧଡ଼ି ସପ୍ଟାରେ ଅଛି ଦେଖୁନ୍, ଛୋଟ ଛୋଟ ଲାଇନ ସପ୍ଟା ଅଛି ବର୍ଡରରେ। ଏଇଟା ହଉଛି ଆଞ୍ଚଲଟା, କୁମ୍ଭ ଡିଜାଇନ ଅଛି। ଏଟାର ପ୍ରାଇସଟା କେତେ ଅଛି? ତାର ପ୍ରାଇସଟା ଆସବା 1800 ଟଙ୍କା। 1800 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା କଲର ଅପସନରେ। ହଁ, ଏଇଟା ତାର କଲର ଅପସନ ହେ। ହଁ, ଏଇଟା ଥିଲା ୟେଲୋ କଲରରେ, ଏଇଟା ଆସିଗଲା ଦେଖୁନ୍, ଏଇଟା ଜଗଲିଆ କଲରରେ, ମେହେନ୍ଦି କଲରରେ ଅଛି ଦେଖୁନ୍। ତାର ବାଦ ଗୋଟେ ପ୍ଲେନ ଡିଜାଇନରେ ଆସବା। ଏଇଟା ଗୋଟେ ପ୍ଲେନ ଡିଜାଇନରେ ଅଛି, ଏଇଟା ବର୍ଡର ଡିଜାଇନ ଅଛି ନା? ହଁ। ଆଉ ଏଇଟା ହଉଛି ଫୁଲ ବଡିରେ ଦେଖୁନ୍, ଛୋଟ ଛୋଟ ଫୁଲ ପଡିছে ଫୁଲ ବଡିରେ। ଆଉ ଏଇଟା ହଉଛି ଆଞ୍ଚଲଟା ତାର। ଆଉ ତାର ପ୍ରାଇସଟା କେତେ ଅଛି? ଏଇଟା ଆସବା 1200 ଟଙ୍କାରେ ଆସବା। 1200 ଟଙ୍କାରେ ଆସି ଯାଉଛି। ତାର କଲର ଅପସନ ଆସବା। ଏଇଟା ତାର କଲର ଅପସନରେ ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛି। ଏଇଟା ଥିଲା ପ୍ୟାରଟ ଗ୍ରୀନରେ, ଏଇଟା ଡିପ୍ ଗ୍ରୀନରେ ଅଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଏମ୍ବ୍ରଏଡରୀ ଉପରେ ଅଛି। ଏମ୍ବ୍ରଏଡରୀ ଆସବା ଏଟା। ଏମ୍ବ୍ରଏଡରୀ ୱାର୍କରେ ଆସି ଯାଉଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର। ଏଟା ତାର ଗୋଟେ ମାନେ ମାଛ ଧଡ଼ିରେ ବାହାରିଛି ଏଟା। ହଁ, ଏଇଟା ମାଛ ଧଡ଼ିରେ ଅଛି। ଆଉ ତାର ପ୍ରାଇସଟା? 1400 ଟଙ୍କା। 1400 ଟଙ୍କାରେ ଆସି ଯାଉଛି। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଏଟା କଲର ଅପସନ। କଲର ଅପସନରେ ସେମ୍, ଏଇଟା ମାଛ ଧଡ଼ି ଥିଲା, ଏଇଟା ଫୁଲ ବର୍ଡରରେ ଅଛି ନା? ହଁ। ଆଉ ତାର ପ୍ରାଇସଟା? ହେଇ 1300 ଟଙ୍କା। ହେଇ 1300 ଟଙ୍କାରେ। ଏଇଟା 1300 ଟଙ୍କା ଆସବା, ସେଟା 1400 ଟଙ୍କା। ସେଟା 1400 ଟଙ୍କା ନା? ହଁ। ଏଇଟା ହଉଛି ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ବି ଫୁଲ ବର୍ଡରରେ ଅଛି, ବ୍ଲାଉଜ ପିସ୍ ଏଥିରେ ଆସି ଯାଉଛି। ତାର ବାଦ ଆମେ ଥାନ ଡିଜାଇନରେ ଆସବା। ଏଇଟା ଥାନ ଡିଜାଇନରେ ଆସିଗଲା। ଆଉ ତାର ପ୍ରାଇସଟା କେତେ ଅଛି? ଏଟା 1700 ଟଙ୍କା ଆସବା। ଏଟା 1700ର କଲେକ୍ସନ ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଆଉ ତାର ହଉଛି ଫୁଲ ବଡିଟା ଦେଖିଦଉନ୍। ଏଇଟା ହଉଛି ଫୁଲ ବଡିଟା, 1700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍। କଲର ଅପସନ ମାନେ ଆସବା। ଏଇଟା କଲର ଅପସନରେ ଆସି ଯାଉଛି। ଆଉ ତାର ପ୍ରାଇସଟା କେତେ ଅଛି? ଏଇ 1700 ଟଙ୍କା ଆସବା। ଏଇ 1700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ବି ଆସିଗଲା ଦେଖୁନ୍, ହେଇ ସେମ୍ ଡିଜାଇନ, ଖାଲି ବଡି ଡିଜାଇନଟା ଟିକେ ଟିକେ ଚେଞ୍ଜ ହଉଛି ନା? ଟିକେ ଚେଞ୍ଜ ହେଇଛି। 1700ର। ତାର ବାଦ ଆମେ ଦେଖମା, ଇଏ ଗୋଟେ ଆସିଗଲା ଦେଖୁନ୍। ବର୍ଡର ବାଲା ଆସବା ଏଟା। ବର୍ଡର ବାଲା ଡିଜାଇନ। ଏଇଟା ହଉଛି ଫୁଲ ବଡିଟା ସାଇନିଂ କଲରରେ ଅଛି ଦେଖୁନ୍। ଆଉ ଏତାର ଫୁଲ ଆଞ୍ଚଲଟା ଦେଖୁନ୍, ଏଇଟା ହଉଛି ଆଞ୍ଚଲଟା। ଏତାର ପ୍ରାଇସଟା? 1700 ଟଙ୍କା ଆସବା। 1700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍। ଏତାର କଲର ଅପସନ ମାନେ ଆସବା। ଅରେଞ୍ଜ କଲରରେ ବ୍ଲାକର କମ୍ବିନେସନ, ଏଟା ଛୋଟ ଛୋଟ ଫୁଲ ପଡିছে। ଏତାର ପ୍ରାଇସ୍? 1700 ଟଙ୍କାରେ ଆସବା। 1700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ପର୍ପଲ କଲରରେ ଆସିଗଲା। ପର୍ପଲ ଏଟା ବି ହେଇ 1700 ଟଙ୍କାରେ ଆସବା। 1700 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଗୋଟେ ରାମା ହାଫ ହାଫ ଡିଜାଇନରେ ଆସବା। ଏଇ ଡିଜାଇନଟା ଏବେ ବହୁତ ଚଲୁଛେ, ବିହାଘରିଆ ବ୍ୟବହାର ଦେବାର ଲାଗି ବି ବହୁତ ବଢିଆ ଲାଗବା। ହଁ, ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଏଇଟା ଫୁଲ ବଡି ଆସବା। ଏତାର ବି ବହୁତଟେ କଲର ଅପସନ ମାନେ ଆସିଯିବା। ହଁ, ଏତାର ପ୍ରାଇସଟା? 1900 ଟଙ୍କା ଆସବା। 1900 ଟଙ୍କାରେ। ଇଟା ଡିଜାଇନ କଲର ଆସି ଯାଉଛି ନା? ହଁ। ଦେଖୁନ୍, ଇଟା ହାତୀ ଡିଜାଇନ ରେ ଅଛି। ଆଉ କେତେଟା ଥିସି? ମୟୂର ଡିଜାଇନ ରେ ଥିସି। ହଁ, ଇଟା ମୟୂର, ହାତୀରେ ଆସି ଯାଉଛି। ବୟତ, ଏଇ ସବୁ ଡିଜାଇନ ରେ ବି ଆଏସି। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ଅଛି ବକ୍ସ ପ୍ୟାଟର୍ନ ଉପରେ। ବକ୍ସ ପ୍ୟାଟର୍ନ ରେ ଆସବା ଇଟା। ପର୍ପଲ କଲର ରେ ବ୍ଲାକ ର କମ୍ବିନେସନ। ଇଟା ହଉଛି ଆଞ୍ଚଲଟା ଦେଖୁନ୍, ବ୍ଲାକ କଲର ରେ ନା? ହଁ, ବ୍ଲାକ କଲର ରେ। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ଅଛି? 1800 ଟଙ୍କା ଆସବା। 1800 ଟଙ୍କାରେ ଏଇଟା ଆସି ଯାଉଛେ। ତାର କଲର ଅପସନ ମାନେ ଆସବା। ଏଇଟା କଲର ଅପସନ ରେ ଆସି ଯାଉଛେ ଦେଖୁନ୍। ହେଲା ଏଟା। କେତେ ସାରା କଲର, କେତେ ସାରା ଡିଜାଇନ ରେ ଆସୁଛେ ଦେଖୁନ୍ ଖାଲି। ଏଇଟା ସବୁ ଯୁଡ଼ା ଯୁଡ଼ା କହିଲେ ବି ମିଲିଯିବା, ସିଙ୍ଗଲ କହିଲେ ବି ମିଲିଯିବା, ଆଉ ବଣ୍ଡଲ କହିଲେ ବି ମିଲିଯିବା। ଆଉ ତାର ପ୍ରାଇସ୍ ଟା କେତେ ଅଛି? 1800 ଟଙ୍କା। 1800 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖମା, ଏଇଟା ଗୁଟେ ଆସିଗଲା। ଦେଖୁନ୍, ଏଇଟା ଗୁଟେ ବି ବହୁତ ଚାଲସି, ଏଇ ଟାଇପ ରେ ବି ବହୁତ ଚାଲସି ନା? ହଁ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଟାର ପ୍ରାଇସ୍ ଟା 2600 ଟଙ୍କା। ଏଇଟା 2600 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲିଯିବା। ଏଟା ପିଙ୍କ କଲର ଥିଲା, ଏଇଟା ରେଡ ବ୍ଲୁ ରେ। ରେ ଥିଲା, ଏଇଟା ବ୍ଲୁ ରେଡ ରେ ଅଛି। ହଁ। ଏଟା ଗୁଟେ ଆସବା କଫି ଆଉ ରେଡ ରେ। ଓ, ତିନିଟା କଲର ଆସି ଯାଉଛି ଏଇଟା। ହଁ। ସେମ୍ ଡିଜାଇନ ଉପରେ ତିନିଟା କଲର ଆସି ଯାଉଛି। ଏଥିରେ ମୟୂର ଥିଲା, ଏଥିରେ ହରିଣ ଅଛି। ଏଟା ବି ଆସବା ହେଇ 2600 ଟଙ୍କାରେ। ଏଇଟା 2600? 2600 ଟଙ୍କାରେ। 2600 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ରେଡ ବ୍ଲୁ କଲର ରେ ଅଛି। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା, ଏଇଟା ହଉଛି ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଟା ଆସବା 2700 ଟଙ୍କାରେ ଆସବା। 2700 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଛୋଟ ଛୋଟ ଲାଇନ, ଏଇଟା ଏଇଟା ବି ହେଇ 2700 ଟଙ୍କାରେ ଆସବା। 2700 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲିଯିବା। ଏଇଟା ଗୁଟେ ଦେଖୁନ୍, ଏଇଟା ବି ବହୁତ ବଢିଆ ଡିଜାଇନ ଟେ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ସାଇଡ ଆସବା। ଆଉ ତାର ଫୁଲ ବଡି ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 2700 ଟଙ୍କା ଆସବା। ଏଇଟା 2700 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ 3D pattern ରେ ହେଇଛେ। ଏଟା ତାର ଆଞ୍ଚଲଟା ଆସବା। ହଁ। ଆଉ ଏଟାର ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଟା ବି ହେଇ 2700 ଟଙ୍କାରେ ଆସବା। 2700 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ଗୁଟେ ଦେଖୁନ୍, ବଢିଆ ଡିଜାଇନ ଟେ ଅଛି ପୁରା, ନୂଆ ଡିଜାଇନ। ହଁ। 3D pattern ରେ। 3D pattern ରେ। ବ୍ଲାକ ନୁହେଁ, କଫି ହେ। ତାର ଆଞ୍ଚଲଟା ବି ଦେଖୁନ୍ କେତେ ସୁନ୍ଦର ବନେଇଛେ ଯେ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡି ସାଇଡ। ଆଉ ତାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା 2800 ଟଙ୍କା ଆସବା। 2800 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆମେ ଦେଖମା ଏଇଟା ଗୁଟେ ବି ବେବି ପିଙ୍କ। ଏଇଟା ବି ପୁରା ନୂଆ ଡିଜାଇନ ଟେ। ହଁ। ପୁରା ଲେଟେଷ୍ଟ କଲେକ୍ସନ ମାନେ ଆଜି ଆସି ଯାଇଛେ। ଦେଖୁନ୍ ଭିଡିଓ। ଖାଲି ବିହାଘରିଆ ଲାଗି। ହଁ। ଏଇଟା ବିହାଘରିଆ କଲେକ୍ସନ ସବୁ। ହଁ, ବିହାଘରିଆ କଲେକ୍ସନ ମାନେ ସବୁ ଆସିଛେ, ନୂଆ ନୂଆ ଡିଜାଇନ ମାନେ। ହଁ। ଦେଖୁନ୍। ତାର ଆଞ୍ଚଲ ସାଇଡ ଟା ବି ବହୁତ ସୁନ୍ଦର ବନିଛେ। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଇଟା ବି ହେଇ 2800 ଟଙ୍କା ଆସବା। ସେମ୍ 2800 ଟଙ୍କାରେ ଆସି ଯାଉଛେ। ଦେଖୁନ୍, 2800 ଟଙ୍କାରେ ଆସି ଯାଉଛେ, ପୁରା ନୂଆ ନୂଆ ଡିଜାଇନ ମାନେ ଆସି ଯାଇଛେ। ଏଇଟା ଗୁଟେ ଆସିଗଲା ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀର ଏଇଟା ଗୁଟେ କଲେକ୍ସନ। ୟେଲୋ ବ୍ଲାକ ରେ ଦେଖିଥିବେ। ହଁ। ଏଇଟା ଗୁଟେ ଗ୍ରୀନ ଲାଇଟ କଲର ରେ ରେଡ ରେ ଅଛେ। ହଁ। ବର୍ଡର ଟା ବି ଗ୍ରୀନ ଆସବା। ଆଉ ଏତାର ଆଞ୍ଚଲଟା ବି ଗ୍ରୀନ କଲର ରେ। ଆଞ୍ଚଲଟା ବି ଗ୍ରୀନ। ଆଉ ବହୁତ ସୁନ୍ଦର ଲମ୍ବା ଚଉଡ଼ା ବି ପୁରା ଆସୁଛେ। ତାର ପ୍ରାଇସ୍ ଟା ଆସୁଛେ 3000 ଟଙ୍କା। 3000 ଟଙ୍କାରେ? 3000 ଟଙ୍କାରେ। ଦେଖୁନ୍, 3000 ଟଙ୍କାରେ ଉତ୍କଳ ଲକ୍ଷ୍ମୀ ଆସିଗଲା। ଏଇଟା ତାର କଲର ଅପସନ ରେ ନା? ହଁ। ଦେଖୁନ୍, ଏଇଟା ଗ୍ରୀନ ଲାଇଟ କଲର ରେ ଥିଲା, ଏଇଟା ବ୍ଲାକ ରେଡ ୟେଲୋ କଲର ରେ କମ୍ବିନେସନ ରେ ଅଛି। ସେମ୍ 3000 ଟଙ୍କା। ସେମ୍ 3000 ଟଙ୍କା। ତାର ବାଦ ଆମେ ଦେଖିଦେମା, ଏଇଟା ଗୁଟେ କଲେକ୍ସନ ଦେଖୁନ୍, ଏଇଟା ହଉଛେ ମିଲନ ସପ୍ଟା ଡିଜାଇନ ରେ, ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, ଛୋଟ ଛୋଟ ଝୁଣ୍ଟି କାମ, ଏଇଟା ଝୁଣ୍ଟି କାମ ହେଇଛେ, ଆଉ ଏଇଟା ହଉଛେ ଆଞ୍ଚଲ ବି। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଆଉ ତାର ପ୍ରାଇସ୍? 4000 ଟଙ୍କା ଅଛି। 4000 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍। ତାର କଲର ଅପସନ ଆସବା ଏଟା। କଲର ଅପସନ ରେ ଏଇଟା ଆସି ଯାଉଛେ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ସେମ୍ ଏଇଟା 4000 ଟଙ୍କା। ହଁ, ହେଇ 4000 ଟଙ୍କାରେ ଆସବା। ଏଇଟା ଗୁଟେ ଆସିଗଲା ରାମା green blue colour black colour combination. ଏଇଟା ହଉଛେ ତାର ଫୁଲ ବଡିଟା। ଆଉ ଆଞ୍ଚଲଟା ଟିକେ ଦେଖିଦେମା। ଏ ସବୁ ଶାଢୀରେ ବ୍ଲାଉଜ ପିସ୍ ମାନେ ବି ଅଛେ। ହଁ। ଆଉ ତାର ପ୍ରାଇସ୍ ଟା? ଏଇଟା ବି ହେଇ 4000 ଟଙ୍କାରେ ଆସବା। ସେମ୍ 4000 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଏନ୍ତା ତ ଇନୁ ବହୁତ ସାରା କଲେକ୍ସନ ଅଛେ କମ ରେଞ୍ଜ ର ବି। ଆପଣ ଥରେ ଦୁକାନ କେ ଭିଜିଟ କଲେ, ତାଙ୍କର ଘର କେ ଭିଜିଟ କଲେ ପାଟ ବର୍ଡର ରେ ହେଇଛେ ଏଇଟା। ଏଇଟା? ପାଟ ବର୍ଡର ରେ ହେଇଛେ। ହଁ, ପାଟ ବର୍ଡର ରେ ଦେଖୁନ୍, 3D pattern ଉପରେ ନା? 3D pattern ରେ। ହଁ, ଆଉ ଏଇଟା ହଉଛେ ଏଇଟା ତାର ଆଞ୍ଚଲ ସାଇଡ ଆସବା। ଆଞ୍ଚଲଟା ଏଇଟା। ଆଉ ଏଟାର ପ୍ରାଇସ୍ ଟା କେତେ ଅଛେ? ଏଟା ବି ହେଇ 4000 ଟଙ୍କାରେ ଆସବା। ହେଇ 4000 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, 3D pattern ଉପରେ ଏଇଟା ବି ଆସି ଯାଇଛେ। ଏଇଟା ହଉଛେ ଫୁଲ ବଡିଟା ରାମା ଗ୍ରୀନ ଆଉ ରେଡ କଲର କମ୍ବିନେସନ ନା? ହଁ। ହଁ, ଆଉ ଏଇଟା ହଉଛେ ଏଟା ତାର ଆଞ୍ଚଲ ସାଇଡ ଆସବା। ହଁ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ଅଛେ? ଏଇ 4000 ଟଙ୍କାରେ ଆସବା। ସେମ୍ 4000 ଟଙ୍କା। ସେମ୍ 4000 ଟଙ୍କାରେ ଆସବା। ସେମ୍ 4000 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲି ଯାଉଛେ। ତାର ବାଦ ଆମେ ଦେଖମା। ଏଇଟା ବି ଗୁଟେ ପାଟ ବର୍ଡର ରେ ହେଇଛେ, ରାମା ଗ୍ରୀନ ବ୍ଲୁ ବର୍ଡର ରେ ଅଛେ। ହଁ। ସାଇନିଂ କଲର ହେଇଛେ, ଡୁଏଲ କଲର। ଏଇଟା ହଉଛେ ଆଞ୍ଚଲଟା ତାର। ଆଉ ତାର ପ୍ରାଇସ୍ ଟା କେତେ ଅଛେ? ଏ 4000 ଟଙ୍କା ଆସବା। ସେମ୍ 4000 ଟଙ୍କା। ସେମ୍ 4000 ଟଙ୍କା ଆସବା। 4000 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, 4000 କଲେକ୍ସନ ମାନେ ବି ବହୁତ ବଢିଆ ବଢିଆ ଡିଜାଇନ ଦଉଛେ। ମିଡିୟମ ରେଞ୍ଜ ରେ ଏଇଟା ସବୁ ଆସି ଯାଉଛେ। ଆପଣ ମାନେ ଯେତେ ଜଲଦି ହଉଛେ ତାଙ୍କର ଘରକେ ଭିଜିଟ କରୁନ୍, ନାହେଲେ ଅନଲାଇନ ବି ଆପଣ ମାନେ ପରଚେଜ କରି ପାରବେ। ରଜ ବି ତ ଆସି ବସଲାନ, ଆପଣ ମାନେ ଜଲଦି ଜଲଦି ଘିନି କରି ରଖୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆସି ଏଇଟା ଗୋଟେ ନୂଆ ଡିଜାଇନ ବାହାରିଛେ, ଯେନ୍ଟା ଏଛେନ୍ ଚଲୁଛେ। ଏଇଟା ଯୋଡ଼ି ଶଙ୍ଖରେ। ହଁ। ଏଇଟା ହଉଛି ଆଞ୍ଚଲଟା ବହୁତ ବଢିଆ ହେଇଛେ ନା। ଆଉ ଏଟାର ପ୍ରାଇସ୍ ଟା କେତେ ଅଛେ? ତାର ପ୍ରାଇସ୍ ଟା 5000 ଟଙ୍କା ଅଛି। 5000 ଟଙ୍କାରେ ଏଇଟା। ତାର କଲର ଅପସନ ମାନେ ବି ଆସବା। ତାର କଲର ଅପସନ ଏଇଟା ଆସି ଯାଉଛି ଦେଖୁନ୍। ରାମା ଗ୍ରୀନ କଲର ଏଇଟା ଅଛି ଯୋଡ଼ି ଶଙ୍ଖରେ। ଏଇଟା ବକ୍ସ ପ୍ୟାଟର୍ନ ଉପରେ ଦେଖୁନ୍। ରାମା ଗ୍ରୀନ ଆଉ ଏଇଟା ବ୍ଲୁ ଥିଲା, ଏଇଟା କଫି କଲର ରେ ରାମା ଗ୍ରୀନ ଥିଲା ନାଇଁ? ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍, ଲାଇଟ କଲର ରେ ଏଇଟା। ଲାଇଟ କଲର ରେ। ୟେଲୋ କଲର ରେ ରେଡ ର କମ୍ବିନେସନ, ତିନିଟା କଲର ଆସି ଯାଉଛି ଏଇଟା। ଆଉ ତାର ପ୍ରାଇସ୍ ବି ସେମ୍ 5000 ଟଙ୍କା। 5000 ଟଙ୍କା। ତାର ବାଦ ଆମେ ଦେଖମା, ଏଇଟା ଗୋଟେ କଲେକ୍ସନ ଦେଖୁନ୍, ଛୋଟ ଛୋଟ ଲାଇନ ମିଲନ ସପ୍ଟା ଏଇଟା ଦେଇଛେ, ହାତୀ ଡିଜାଇନ ଉପରେ ହାତୀ ଘର ଅଛେ। ଏଇଟା ଅଛି ଆଞ୍ଚଲଟା, ଝୁଟି ଡିଜାଇନ ରେ ଅଛି ନା? ହଁ। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ଅଛି? 4500 ଟଙ୍କା। 4500 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ କଲେକ୍ସନ ଦେଖୁନ୍। ବକ୍ସ ପ୍ୟାଟର୍ନ ଟାଇପ ର ହେଇଛେ। ହଁ। ବକ୍ସ ପ୍ୟାଟର୍ନ ରେ ଅଛି। ଏଇଟା ହଉଛି ତାର ଆଞ୍ଚଲଟା। ଇ ଫୁଲ ବଡିଟା, ହଁ। ଡବଲ ମୟୂରରେ ନା? ହଁ, ଡବଲ ମୟୂରରେ। ଏଇଟା ହଉଛି ତାର ଆଞ୍ଚଲଟା। ଏଇଟା ଆଞ୍ଚଲ ସାଇଡ ଆସବା। ଏଇଟା ବି ହେଇ 4500 ରେ ଆସବା। 4500 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଆମେ ଦେଖମା, ଏଇଟା ଗୋଟେ ଦେଖୁନ୍। ଏଇଟା ଆସବା, ଡବଲ ବର୍ଡର ରେ ଆସବା। ଡବଲ ବର୍ଡର, ଡବଲ ମିଲନ ସପ୍ଟା ଦେଖୁନ୍। ଆଉ ବ୍ଲାଉଜ ପିସ୍ ବି ଆସବା ଏଥିରେ। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି। ହଁ। ବଡିରେ ବି ମିଲନ ସପ୍ଟା ଅଛି ଆଉ ଆଞ୍ଚଲରେ ବି ମିଲନ ସପ୍ଟା ଅଛି। ଏଇଟା ଆସବା 3500 ରେ। 3500 ଟଙ୍କାରେ ଦେଖୁନ୍, କେତେ ସୁନ୍ଦର ଡିଜାଇନ ଟେ, କେତେ କମ କମ ପ୍ରାଇସ ରେ ଆସୁଛେ ଯେ। ଏଇଟା ଗୋଟେ ହାର୍ଟ ଡିଜାଇନ ଉପରେ ଦେଖୁନ୍, ହାର୍ଟ ଡିଜାଇନ ଉପରେ ଏଇଟା ଗୋଟେ ମସ୍ତ କଲେକ୍ସନ ଟେ। ଏଇଟା ହଉଛି ଆଞ୍ଚଲ, ଏଇଟା ଫୁଲ ବଡିଟା, ଆଉ ଏଇଟା ହଉଛି ତାର ଆଞ୍ଚଲଟା, ଝୁଣ୍ଟି ଡିଜାଇନ ଉପରେ ଅଛି ନା? ହଁ। ଆଉ ତାର ପ୍ରାଇସ୍ ଟା କେତେ ରହବା? 3500 ଟଙ୍କା। 3500 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲି ଯାଉଛେ। ତାର ବାଦ ଆମେ ଦେଖମା, ଏଇଟା ଗୋଟେ ରାମା ଗ୍ରୀନ ର ଦେଖୁନ୍। ଡବଲ ବର୍ଡର ରେ ଆସବା ଏଇଟା ବି। ଡବଲ ବର୍ଡର, ଏଇଟା ବି ଡବଲ ସପ୍ଟାରେ ଆସି ଯାଉଛେ। ଏଇଟା ହଉଛି ଆଞ୍ଚଲଟା ତାର ଦେଖୁନ୍, ଏଇ ଫୁଲ ବଡିଟା ଦେଖୁନ୍। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ମିଲନ ସପ୍ଟାରେ ଆଞ୍ଚଲ ଦେଇଛେ ନା କି? ହଁ। ଆଉ ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ? ବ୍ଲାଉଜ ପିସ୍ ଆସିଯିବା। ଆଉ ଏତାର ପ୍ରାଇସ୍? 3500। 3500 ଟଙ୍କାରେ ଆସୁଛେ। ଅରେଞ୍ଜ ସାଙ୍ଗେ ଗ୍ରୀନ ର କମ୍ବିନେସନ। ଏଇଟା ହଉଛି ଫୁଲ ବଡି। ଆଉ ଏତାର ଆଞ୍ଚଲଟା ଟିକେ ଦେଖୁନ୍। ଏଇଟା ହଉଛି ଆଞ୍ଚଲ। ଦେଖୁନ୍, ଏଇଟା ବ୍ଲାଉଜ ପିସ୍ ଆସବା। ଆଉ ତାର ପ୍ରାଇସ୍? 4000 ଟଙ୍କା ଆସବା। 4000 ଟଙ୍କାରେ ଏଇ କଲେକ୍ସନଟା ଆପଣ ମାନଙ୍କୁ ମିଲିଯିବା। ତାର ବାଦ ଆମେ ଦେଖମା, ଇନୁ ଦେଖୁନ୍। ଏଇଟା ଗୋଟେ କଲେକ୍ସନ ଆସିଲା, ମୟୂର। ମାଛ ବର୍ଡର ରେ ହେଇଛେ। ହଁ, ଡବଲ ବର୍ଡର ରେ ନା? ଡବଲ ବର୍ଡର ରେ। ସାଇନିଂ ବର୍ଡର ଅଛି। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସି ଯାଉଛି ଏଥିରେ। ହଁ। ସାଇନିଂ ବର୍ଡର ଅଛି। ଦେଖୁନ୍, ଏଇଟା ଦେଖୁନ୍, ଫୁଲ ବଡିଟା, ଏଇଟା ଅଛି ଚକ୍ର ଡିଜାଇନ, ପଦ୍ମ ଫୁଲ ଡିଜାଇନ। ଆଉ ତାର ପ୍ରାଇସ୍ ଟା କେତେ ଅଛି? 4500 ଟଙ୍କା ଆସବା। 4500 ଟଙ୍କାରେ ଏଇ କଲେକ୍ସନଟା ମିଲି ଯାଉଛେ। ତାର ବାଦ ଆମେ ଦେଖିଦେମା, ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ କଲେକ୍ସନ ରେ, ଏଇଟା ଅଛି ଟେରାକୋଟା ଡିଜାଇନ। ଟେରାକୋଟା ଡିଜାଇନ ରେ, ହଁ। ଟେରାକୋଟାରେ ଏଇଟା ଗୋଟେ ବହୁତ ବଢିଆ ଲାଗବା। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡି ଟିକେ ଦେଖୁନ୍, ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା? 4500 ଟଙ୍କା ଆସବା। 4500 ଟଙ୍କାରେ ଏଇ କଲେକ୍ସନଟା ମିଲି ଯାଉଛେ। ପେରେ ଡିଜାଇନ ରେ ଆସବା ଏଇଟା। ପେରେ ପେରେ ଡିଜାଇନ ରେ ଆସିଗଲା। ଏଇଟା ବ୍ଲୁ କଲର ରେ ପିଙ୍କ ଆଉ ରାମା ଗ୍ରୀନ କଲର ହେଇଛେ। ହଁ। ଏଟା ତାର ଆଞ୍ଚଲ ସାଇଡ ଆସବା। ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡିଟା ଟିକେ। ବର୍ଡରଟା ବି ତାର ସିଲ୍କ ବର୍ଡର ରେ ହେଇଛେ। ସିଲ୍କ ବର୍ଡର ଅଛି। ଆଉ ତାର ପ୍ରାଇସ୍ ଟା କେତେ ଅଛି? 5000 ଟଙ୍କା ଆସବା। 5000 ଟଙ୍କାରେ ଆସିଯିବା। ଦେଖୁନ୍, 5000 କହିଲେ ବି ବହୁତ ବଢିଆ ଅଛି କଲେକ୍ସନ ମାନେ। ଏଇଟା ଗୋଟେ ଦେଖୁନ୍, ଏତାର ବର୍ଡର ଡିଜାଇନ ଟା ଦେଖୁନ୍, ଏଟା ବର୍ଡର ର ମଝିରେ ବାନ୍ଧ କାମ ଆସବା ପୁରା। ଚଉଡ଼ା ବର୍ଡର ଅଛି। ଏଇଟା ହଉଛି ଆଞ୍ଚଲଟା, ଏଇଟା ହଉଛି ମାଛ ଡିଜାଇନ ରେ। ହଁ। ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ଅଛି? ଏଟା ଆସବା 5000 ଟଙ୍କାରେ ଆସବା। ଏଟା 5000 ଟଙ୍କାରେ ଏଇ କଲେକ୍ସନଟା ଆପଣ ମାନଙ୍କୁ ମିଲି ଯାଉଛି ଦେଖୁନ୍। ତାର କଲର ଅପସନ ଟେ ବି ଆସିଯିବା। ତାର କଲର ଅପସନ ବି ଆସି ଯାଉଛି। ଏଟା ଥିଲା ଅରେଞ୍ଜ କଲର ରେ, ଏଟା ଆସିଗଲା ରାମା ଗ୍ରୀନ କଲର ରେ। ଯାହାକେ ଯେନ୍ଟା ପସନ୍ଦ ଲାଗୁଛି ଜଲଦି ଜଲଦି ବୁକିଂ କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସିଛି ଦେଖୁନ୍। ତାର ବାଦ ଆମେ ଦେଖମା, ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ। ହଁ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ରାଉଣ୍ଡ ଟେରାକୋଟା ଅଛି, ଘର ଡିଜାଇନ ଅଛି। ଏଇଟା ହଉଛି ତାର ଆଞ୍ଚଲ ସାଇଡ ଆସବା ଏଟା। ଆଞ୍ଚଲଟା। ଆଉ ଏଟାର ପ୍ରାଇସ୍ ଟା କେତେ ଅଛି? ଏଟାର ପ୍ରାଇସ୍ ଟା ହଉଛି 4500 ଟଙ୍କା। 4500 ଟଙ୍କାରେ। ଏଇଟା ତାର କଲର ଅପସନ। 4500 ଟଙ୍କା। 4500। କଲର ଅପସନ ରେ ଆସି ଯାଉଛେ ଦେଖୁନ୍, ଡବଲ ଡବଲ କଲର ବି ଆସି ଯାଉଛେ। ଆପଣ ମାନେ ଯଦି ମ୍ୟାଚିଂ କରିକି ପିନ୍ଧମୁ କହିଲେ ବି ବଢିଆ ଅଛେ ଏଇଟା। ଏଇଟା ଗୋଟେ ଦେଖୁନ୍, ଏଇଟା ଗାଜରୀ ପିଙ୍କ ରେ ଅଛେ ନା? ହଁ। ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଚକ୍ର ଡିଜାଇନ ଉପରେ ଅଛେ ଆଞ୍ଚଲଟା। ଆଉ ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସ୍ ଟା? 5000 ଟଙ୍କା ଆସବା। ଏଇଟା 5000 ଟଙ୍କାରେ। 5000 ଟଙ୍କା। ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍, ସପ୍ଟା ଡିଜାଇନ ର ଶାଢୀଟେ ଆସିଗଲା, ସିଲ୍କ ବର୍ଡର। ଏଇଟା ତାର କଲର ଅପସନ ରେ ନା? ହଁ, ଏଇଟା ତାର କଲର ଅପସନ। ଏଇଟା ଥିଲା ଦେଖୁନ୍ ବେବି ପିଙ୍କ, ଏଇଟା ଗାଜରୀ ପିଙ୍କ ରେ, ଏଇଟା ହଉଛି ରାମା ଗ୍ରୀନ ରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଲା ପେରେ ପେରେ ଡିଜାଇନ ରେ। ଦେଖୁନ୍, ପେରେ ପେରେ ର କେତେଟା କଲେକ୍ସନ ଦେଖିମା। ଦେଖୁନ୍ କେନ୍ତା ବଢିଆ ଲାଗୁଛି ପେରେ ପେରେ ଡିଜାଇନ, ଯାହାକି ପସନ୍ଦ। ଏଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ ଅଛି। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସ୍ ଟା? 5200 ଟଙ୍କା। 5200 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆମେ ଦେଖମା, ଦେଖୁନ୍, ଏଇଟା ଗୋଟେ ଡବଲ ବର୍ଡର ରେ ଧଡ଼ି ସପ୍ଟା। ଡବଲ ବର୍ଡର, ଡବଲ ସପ୍ଟା। ଏଇଟା ହଉଛି ଆଞ୍ଚଲଟା, ହାତୀ ଡିଜାଇନ ରେ ଅଛି। ହଁ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଏଇଟା 3D pattern ରେ ଅଛି। ଏତାର ପ୍ରାଇସ୍ ଟା କେତେ ଅଛି? 5000 ଟଙ୍କା ଆସବା। 5000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆମେ ଦେଖମା, ଏଇଟା ଗୋଟେ କଲେକ୍ସନ ଦେଖୁନ୍, ଏଇଟା ପାଞ୍ଚ ବର୍ଡର ରେ ଅଛି ନା? ହଁ, ତଲେ ତିନ୍ ବର୍ଡର, ଉପରେ ଦୁଇ ବର୍ଡର ଅଛି। ଆଉ ତଲେ ସପ୍ଟାରେ ବି ଅଛି। ଆଉ ତାର ପ୍ରାଇସ୍ ଟା କେତେ ଅଛି? ତାର ପ୍ରାଇସ୍ ଟା 6800 ଟଙ୍କା ଆସବା। 6800 ଟଙ୍କାରେ। ଏଇଟା ହଉଛି ଆଞ୍ଚଲଟା ତାର। ଏଟା ଗୋଟେ ସିଙ୍ଗଲ ବର୍ଡର ରେ ଆସବା। ସିଙ୍ଗଲ ବର୍ଡର ରେ ଡବଲ ସପ୍ଟା। ଡବଲ ସପ୍ଟା। ସିଙ୍ଗଲ ବର୍ଡର ରେ ଡବଲ ସପ୍ଟାର କଲେକ୍ସନ ରେ ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଝୁଟି ଡିଜାଇନ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ ଆସବା? 7000 ଟଙ୍କା ଆସବା। 7000 ଟଙ୍କାରେ ଏଇଟା ଆସି ଯାଉଛେ। ଲାଇନ ରେ ତିନ୍ ଲାଇନ ସପ୍ଟାରେ ଆସବା। ହଁ, ତିନ୍ ଲାଇନ ସପ୍ଟାରେ ବୋଇତ ଡିଜାଇନ, ଏଇଟା ପରଭା ଡିଜାଇନ ଟେରାକୋଟା ନାଇଁ? ହଁ। ଆଉ ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଏଇଟା ଏନିମଲ ପ୍ୟାଟର୍ନ ଉପରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏତାର ପ୍ରାଇସ୍ ଟା କେତେ ଆସବା? 7500 ରେ ଆସବା। 7500 ଟଙ୍କାରେ କେତେ ୟୁନିକ୍ ଡିଜାଇନ ର ଶାଢୀଟେ ଦେଖୁନ୍। ଶାଢୀଟା ହିଁ ବହୁତ ସାଇନିଂ ଆସୁଛେ। ହଁ। ଏଇଟା ଆଞ୍ଚଲ ସାଇଡ ଆସବା। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା 7000 ଟଙ୍କା ଆସବା। ଏଟା 7000 ଟଙ୍କାରେ ଆସି ଯାଉଛେ। ସିଙ୍ଗଲ ସପ୍ଟାରେ ଆସବା। ଏଟା ଡବଲ ସପ୍ଟା, single border. Single border, double ସପ୍ଟା। ହଁ। ଆଉ ବର୍ଡର ର ମଝିଟା ପୁରା ବାନ୍ଧ କାମ ହେଇଛି, ପାଟ ବର୍ଡର ପୁରା ଅଛି ନା? ହଁ, ପାଟ ବର୍ଡର। ଏଟା ହଉଛି ଆଞ୍ଚଲଟା। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ ଅଛି? 6200 ଟଙ୍କା। 6200 ଟଙ୍କାରେ ଆସି ଯାଉଛେ। କେତେଟା କଷ୍ଟମର ସିଙ୍ଗଲ ବର୍ଡର ବି କହୁଛନ୍ କି ନାଇଁ, ହେଥିର୍ ଲାଗି ସିଙ୍ଗଲ ବର୍ଡର ବି ଅନା ହେଇଛେ। ହଁ, ସିଙ୍ଗଲ ବର୍ଡର ରେ ସପ୍ଟା ଡିଜାଇନ ନା? ହଁ। ତାର ବାଦ ଏଇଟା ଆସିଗଲା ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଆଉ ଏଇଟା ହଉଛି ଫୁଲ ବଡିଟା, ବକ୍ସ ପ୍ୟାଟର୍ନ ଉପରେ ଏଇଟା ଅଛି। ଆଉ ସିଙ୍ଗଲ ସପ୍ଟା ଅଛି। 6500 ରେ ଆସବା। 6500 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଚଉଡ଼ା ବର୍ଡର ରେ ଆସବା ଏଟା। ଏଟା ଷ୍ଟ୍ରବେରୀ ଶାଢୀ। ହଁ। ଦେଖୁନ୍, ଷ୍ଟ୍ରବେରୀ ଡିଜାଇନ ରେ ଏଇଟା ଆସି ଯାଇଛେ। ଏଇଟା ହଉଛି ଆଞ୍ଚଲଟା ତାର, ଦେଖିଦଉନ୍ ଫାର୍ଷ୍ଟ। ଆଉ ଏଇଟା ଏଇଟା ତାର ବ୍ଲାଉଜ ରେ ୱାର୍କ ଆସବା। ଷ୍ଟ୍ରବେରୀ ୱାର୍କ। ବ୍ଲାଉଜ ପିସ୍ ରେ ବି ପୁରା ଷ୍ଟ୍ରବେରୀ ୱାର୍କ ଆସୁଛେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ଯାହାକେ ଷ୍ଟ୍ରବେରୀ ପସନ୍ଦ ହେ, ଗୋଟେ ବହୁତ ବଢିଆ ଶାଢୀଟେ ଆସିଗଲା ନା। ଆଉ ତାର ପ୍ରାଇସ୍ ଟା? 7200। 7200 ଟଙ୍କା। ତାର ବାଦ ଦେଖମା। ଏଟା ଗୋଟେ ପ୍ଲେନ ଡିଜାଇନ ରେ ଆସିଛେ। ଅଫିସିଆଲ ପ୍ୟାଟର୍ନ ଟେ ପୁରା। ଅଫିସିଆଲ ପ୍ୟାଟର୍ନ ରେ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, କପର ସଲଫେଟ କଲର ନା? ହଁ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ଅଛି? 6000 ଟଙ୍କା ଆସବା। 6000 ଟଙ୍କାରେ ଏଇଟା ଆସି ଯାଉଛି, ଛଅ ବର୍ଡର ରେ ଦେଖୁନ୍, ମସ୍ତ କଲେକ୍ସନ ଟେ ପୁରା। ତାର ବାଦ ଏଇଟା ଗୋଟେ ଗ୍ରୀନ କଲର ଆଉ କଫି କଲର କମ୍ବିନେସନ। ଏଇଟା ହଉଛି ଆଞ୍ଚଲଟା ତାର କଫି କଲର ରେ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା ଗମଲା ଡିଜାଇନ ରେ ଦେଖୁନ୍। ଏଇଟା ବି 6500 ରେ ଆସବା। 6500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍, ପର୍ପଲ ପିଙ୍କ ରେ ଅଛି, ପର୍ପଲ ପିଙ୍କ ରେ ଡବଲ ସପ୍ଟା, ପୁରା ୟୁନିକ୍ ଡିଜାଇନ ସପ୍ଟା ଅଛି, ଛଅ ବର୍ଡର ରେ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ବି ଦେଖୁନ୍। ଆଉ ତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ଅଛି? 8200 ଟଙ୍କା। 8200 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ରାମା ଗ୍ରୀନ ରେ, ରାମା ଗ୍ରୀନ ରେ ଏଇଟା ଅଛି ଡବଲ ସପ୍ଟା, ବ୍ଲୁ କଲର ରେ ଦେଖୁନ୍। ଆଉ ଇତାର ଆଞ୍ଚଲଟା ଫାର୍ଷ୍ଟ ଦେଖମା, ଏଇଟା ହଉଛି ଆଞ୍ଚଲ, ଆଞ୍ଚଲ ପୁରା ୟୁନିକ୍ ଡିଜାଇନ ଟେ ପୁରା ଦେଇଛେ ନା? ହଁ। ଆଉ ଇତାର ବ୍ଲାଉଜ ପିସ୍ ରେ ବି ସପ୍ଟା ଡିଜାଇନ ଯାଉଛି? ସପ୍ଟା ଦେଇଛେ। ଏଇଟା ହଉଛି ଫୁଲ ବଡିଟା। ବ୍ଲାଉଜ ପିସ୍ ରେ ସପ୍ଟା ଆସିଯିବା। ଦେଖୁନ୍, ବ୍ଲାଉଜ ପିସ୍ ରେ ବି ଏଇଟା ସପ୍ଟା ଆସିଯିବା। ସପ୍ଟା ଡିଜାଇନ ଦେଇ ଦଉଛି ବ୍ଲାଉଜ ପିସ୍ ରେ। ଆଉ ଇତାର ପ୍ରାଇସ୍ ଟା କେତେ ଅଛି? 8000 ଟଙ୍କା ଆସବା। ଏଇଟା 8000 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଳିଯିବା। ଦେଖୁନ୍, ତାର ବାଦ ଆମେ ଦେଖିଦେମା। ଏଇଟା ଦେଖୁନ୍, କେତେ ୟୁନିକ୍ ୟୁନିକ୍ ଡିଜାଇନ ଆସିଛେ। ଏଇଟାର ପ୍ରାଇସ୍ ଟା କେତେ ଅଛି? 8800 ଟଙ୍କା। 8800 ଟଙ୍କା। ଏଇଟା ଗୋଟେ ଆସିଗଲା ଦେଖୁନ୍, ହାର୍ଟ ଡିଜାଇନ ସପ୍ଟା। ଇଟା ହଉଛେ ଆଁଚଲଟା ତାର, ସିଙ୍ଗଲ ମୟୂରରେ ଆଁଚଲଟା ଅଛେ। ଆଁଚଲଟା ବି ଦେଖୁନ୍, ପୁରା ମଲ୍ଟି କଲର ରେ ଦେଇଛେ, ଏନ୍ତି ଦେଖୁନ୍। ହଁ। ବଢିଆ ଲାଗବା। ଇଟା ଦେଖୁନ୍, ଫୁଲ ଆଁଚଲଟା କେନ୍ତା ଲାଗୁଛେ ଯେ ହାତୀ ଡିଜାଇନ ଆଉ ମୟୂର ଡିଜାଇନ ଅଛେ ନେ। ହଁ। ଆଉ ଇତାର ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଇତାର ପ୍ରାଇସ୍ ଟା କେତେ ଅଛେ? ଇଟା ଆସବା 8000 ଟଙ୍କା ଆସବା। 8000 ଟଙ୍କାରେ ଡବଲ ଇଟା ହାର୍ଟ ଡିଜାଇନ ସବଟା ଅଛେ ଆଉ ଗମଲା ଡିଜାଇନ ରେ ଦେଖୁନ୍। ଇଟା ଗୁଟେ ଦେଖୁନ୍, କଲର କମ୍ବିନେସନ କେନ୍ତା ବଢିଆ ଲାଗୁଛେ, ପୁରା ପାଟ ହାରିଯିବା ଏନ୍ତା ଲାଗୁଛେ। ବହୁତ ସାଇନିଂ ବି ଅଛେ। ସାଇନିଂ ବି ତ ମସ୍ତ ଆସୁଛେ। ଏଇଟା ହଉଛେ ଫୁଲ ବଡିଟା, ଏଇଟା ରିଏଲ ରେ ଦେଖିଲେ ତ ଆଉ ବି ବଢିଆ ଲାଗୁଛେ, କ୍ୟାମେରାରୁ ଆହୁରି ବଢିଆ ଲାଗୁଛେ ରିଏଲ ରେ ଦେଖିଲେ। ୱାର୍କ ଆସବା ଏଟା, ବ୍ଲାଉଜ ପିସ୍ ଆସବା ଏଟା। ଏଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଆଉ ଏଇଟା ହଉଛେ ତାର ଆଁଚଲଟା। ଆଁଚଲ ସାଇଡ ଆସବା। ଦେଖୁନ୍। ଭିତରେ ଦେଇ ଦେଇଛେ ଆଁଚଲଟା ତ। ଆଁଚଲଟା ଏଇଟା। ଆଉ ତାର ପ୍ରାଇସ୍ ଟା କେତେ ଅଛେ? ତାର ପ୍ରାଇସ୍ ଟା ଅଛେ 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ। ଚଉଡ଼ା ବର୍ଡର ରେ ଆସବା। ଏଇଟା 10 ଇଞ୍ଚି ବର୍ଡର ରେ ନା? ହଁ। 10 ଇଞ୍ଚି ବର୍ଡର ରେ ଏଇଟା ଆସି ଯାଉଛେ। ଏଇଟା ହଉଛେ ତାର ଆଁଚଲଟା, ଝୁଣ୍ଟି ଡିଜାଇନ ରେ ଅଛେ। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା କଲସି ଗଡୁ ଡିଜାଇନ ରେ। ଏଇଟା ଆସବା 6200 ରେ। 6200 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍ କଲେକ୍ସନ ଟେ, ଏଇଟା ହଉଛେ ଟ୍ରିପଲ ସପ୍ଟା। ଟ୍ରିପଲ ସପ୍ଟାରେ ଏଇଟା ଗୋଟେ ବହୁତ ବଢିଆ ଲାଗବା। ଏଇଟା ତାର ଆଁଚଲଟା ପହଲା ଦେଖିଦେମା। ଏଇଟା ହଉଛେ ଆଁଚଲଟା, ତାର ଝୁଣ୍ଟି ଡିଜାଇନ ରେ ଅଛେ। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ ଅଛେ? 8500 ଟଙ୍କା ଆସବା। 8500 ଟଙ୍କାରେ ଆସି ଯାଉଛେ। ଏଇଟା ଯେନ୍ ଥମ୍ବନେଲ ଶାଢୀ। ଏଇଟା ଦେଖିଥିଲା, ଦେଖ, ଏଇଟା ଯେନ୍ ଥମ୍ବନେଲ ରେ ଦିଆ ହେଇଥିଲା, ହେ ଶାଢୀଟା। ଏଇଟା ହଉଛେ, ଦେଖୁନ୍, ରାମା ଗ୍ରୀନ ପିଙ୍କ କଲର ଅଛେ। ଚଉଡ଼ା ବର୍ଡର ରେ ଆସବା। ଆଁଚଲ ଚଉଡ଼ା ବର୍ଡର ରେ ଆସି ଯାଉଛେ। ଆଉ ଏଇଟା ହଉଛେ ଫୁଲ ବଡିଟା, ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ଅଛେ? 6000 ଟଙ୍କା ଆସବା। 6000 ଟଙ୍କାରେ ଆସୁଛେ। ଏଇଟା ଗୋଟେ ଦେଖୁନ୍, ଏଇଟା ବ୍ଲୁ କଲର ରେ ଚଉଡ଼ା ବର୍ଡର ଏଇଟା ବି ରହୁଛେ ନା? ହଁ, ଚଉଡ଼ା ବର୍ଡର। ଦେଖୁନ୍, ଲାଗି ଲାଗି ଯୁଡ଼େ ବର୍ଡର ରହୁଛେ। ଏଇଟା ହଉଛେ ଆଁଚଲଟା, ତାର ଡବଲ ବର୍ଡର ମିଶାଲ କାମ ହେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା ନର୍ତକୀ ଡିଜାଇନ। ଆସବା 5500 ରେ। 5500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଷ୍ଟାର ସପ୍ଟାରେ ହେଇଛେ। ଡବଲ ଷ୍ଟାର ସପ୍ଟା, ଛଅ ବର୍ଡର ରେ। ଏଇଟା ହଉଛେ ଆଁଚଲଟା ତାର, ଦେଖୁନ୍। ଆଉ ଫୁଲ ବଡି ଟିକେ ଦେଖିଦେମା, ଏଇଟା ହଉଛେ ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ ଆସବା? 8500 ଟଙ୍କା ଆସବା। 8500 ଟଙ୍କାରେ ଆସି ଯାଉଛେ। ଏଟା ଲାଷ୍ଟ କଲେକ୍ସନ। ଏଇଟା ହଉଛେ ଭିଡିଓର ଲାଷ୍ଟ କଲେକ୍ସନ। ଏଇଟା ଡବଲ ଷ୍ଟାର ସପ୍ଟା ଅଛେ, ଛଅ ବର୍ଡର ରେ ଦେଖୁନ୍। ଏଇଟା ହଉଛେ ଆଁଚଲ। ଆସବା। ଆଉ ଏଇଟା ହଉଛେ ବ୍ଲାଉଜ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଅଛେ, ଆଉ ବ୍ଲାଉଜ ପିସ୍ ୱାର୍କ ରେ ବି ସପ୍ଟା ଯାଇଛେ ନା? ସପ୍ଟା ଯାଇଛେ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଏତାର ପ୍ରାଇସ୍ ଟା? 10,500 ଟଙ୍କା ଆସବା। 10,500 ଟଙ୍କାରେ ଇ କଲେକ୍ସନ ଟା ଆପଣମାନଙ୍କୁ ମିଲିଯିବା। ଏନ୍ତା ତ ଇନୁ ଦେଖୁନ୍ ବହୁତ ସାରା କଲେକ୍ସନ ଅଛେ। ଆପଣମାନଙ୍କୁ ଯେନ୍ ବି କଲେକ୍ସନ ପସନ୍ଦ ଆସଲା ଇ ଭିତରୁ ସ୍କ୍ରିନଶଟ ନଉନ୍ ଆରୁ ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଶୋ ହଉଛେ, ହେନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।